Hello friends, welcome to Bhabya Kurki Official. ବହୁତ ଦିନ ପରେ ଆପଣମାନଙ୍କ ସବୁକୁ ଆମ ଚ୍ୟାନେଲ୍‌କେ ସ୍ୱାଗତ। ତ ଆଜି ଆମେ ବନାମା ଲେଥା ତୁନ୍। ତ ଆମର୍ ପଶ୍ଚିମ ଓଡ଼ିଶାର ଆଉ ଗୁଟେ ଆମର୍ କୁଇତା ଜାତିର ବି ତାର୍ ମାନେ ଫେମସ୍ ତୁନ୍ ଇଟା ହଉଛେ କୁଇତା ଲେଥା ଯେନ୍ତା ବୋଲସନ୍। ତ ଆଜି ମୁଇଁ ବନେଇଛେଁ କୁଇତା ଲେଥା ବୋଲେ ଲେଥା ତ ସମସ୍ତେ ବନାସନ୍। ତ ପଶ୍ଚିମ ଓଡ଼ିଶାର କୁଇତା ଲେଥା। ଦେଖୁନ୍, ଲେଥା ପ୍ରସ୍ତୁତ କରବାର୍ ଲାଗି ଆମକୁ ତାର୍ ମାନେ କେଁ କାଣା ଜିନିଷ୍ ମାନେ ଦରକାର ଯେ। ତ ଆମେ ଇ କମ୍ ଜିନିଷ୍‌ରେ ଆମେ ଇଟା ବଢ଼ିଆ ସେ ତାର୍ ମାନେ ଭାତ୍ ଆଉ ଲେଥା ତୁନ୍ ଆମେ ଖାଇନେସୁଁ। ତ ଆମକୁ ମାଖନ୍, ବେଗନ୍, ଭେଣି, କଡି, ତେତେଲ୍, ପାତଲଘଣ୍ଟା ଇ ସବୁ ଜିନିଷ୍ ମାନେ ଦରକାର। ତ ସେଟା ଗୁଟେ ତାର୍ ମାନେ ସୁପ୍ ଟାଇପ୍‌ର ତାର୍ ମାନେ। ଆଉ ଆମେ ପୂର୍ବ ଓଡ଼ିଶାରେ ଏଟାକେ କାଞ୍ଜି ବି କହେସନ୍। ମୁଇଁ ଯେତେବେଲେ ହଷ୍ଟେଲରେ ରହୁଥିଲି, ଏଟାକେ କାଞ୍ଜି ବୋଲିକରି କହନ୍। ବାକି ସେମାନେ ଭାତ୍ ଲଗେଇକରି ଖାଇ ନାଇଁ ପାରନ୍। ଇଟା ତାର୍ ମାନେ ଏକ୍ସଟ୍ରା ରଖେ, କିନ୍ତୁ ଆମେ ଆମର୍ ଇଆଡ଼େ ବିନା ତାର୍ ମାନେ ଦାଏଲ୍‌ରେ ବି ଆମେ ଲେଥା ଥିନ୍ ଏକା ହାପୁଡ଼ି ହାପୁଡ଼ି ଖାଇନେସୁଁ। ତ ଦେଖୁନ୍, ପାଏନ୍ ଯେତେବେଲେ ଫୁଟିଗଲାନ ଏଦେ, ପାଏନ୍ ଫୁଟ୍ଲା ପରେ ମୁଇଁ ମାଖନ୍ ବେଗନ୍ ଲଗେଇ ଦେଇଛେଁ। ତାପରେ ତେତେଲ୍ ଆଉ କଡି, ଆପଣ ଯେତ୍କି ଆପଣ ଖଟା ଖାଇପାରବେ, ସେ ଅନୁସାରେ ଆପଣ କଡି ଆଉ ତେତେଲ୍‌କେ ଆଡ଼୍ କରବେ। ଦେଖୁନ୍, ହଲ୍ଦି ପାନି ସବୁ ଜିନିଷ୍ ମାନେ ଏକା ଫୁଟ୍ବା, ସବୁ ପରିବା ଏକା ହଲ୍ଦି ପାନି ଏକା ସିଝବା, ଆଉ ଲାଷ୍ଟକେ ଖାଲି ପରଝି ନେବେ। ତ ତାପରେ ମୁଇଁ ଭେଣି ସନ୍ତୁଲି କରି ପାତଲଘଣ୍ଟା ଯୁଡ଼େ ସନ୍ତୁଲିକି ରଖିଦେଇଥିଲି, ସେଟାକେ ବି ମୁଇଁ ଇଟା ଆଡ଼୍ କରିଦେଲି। ତାପରେ ଇତାର୍ ପରେ ପରେ ଆମେ ଚାଉଲ୍ ଥିନ୍ ଚଟନି ପତର୍ ଆଉ ଲେସୁନ୍ ଆଉ ମିର୍ଚା ଦେଇକରି ଅଲୁଆ ଚାଉଲ୍‌କେ ବୁତୁରେଇ କରି ଆମେ ବାଟିକରି ଇଟା ପାଏନ୍ ଟିକେ ଦେଇକରି ପାନିଆ କରିକରି ଇ ଜିନିଷ୍‌କେ ଆଡ଼୍ କର୍ମା। ଆଉ ଇଟା ଯେତ୍କି ତାର୍ ମାନେ ଆପଣ ବହଲିଆ ରଖ୍ବେ, ସେ ଅନୁସାରେ ଆଡ଼୍ କରବେ। ଇଟା ଫୁଟ୍ଲା ପରେ ବହଲିଆ ହେଇଯାଏସି। ତ ଇଟା ଦୁଇରୁ ତିନ୍ ମୁଠା ଇଟା କରେ। ତ ଲେଥା ହେଇଗଲା ପରେ ଆମର୍ ଇଟା ଛୁଙ୍କ କରିନେମା, ପରଝି ନେମା। ଲେସିଙ୍ଗା ପତର୍, ଜିରା, ସୁର୍ଷୋ ଆଉ ଶୁଖା ମିର୍ଚା ଦେଇକରି ଆମେ ଇ ଜିନିଷ୍‌କେ ପରଝି ନେମା। ଦେଖୁନ୍, ଇଟା ବହୁତ ଭଲ୍ ଲାଗ୍ସି, ବିନା ପରଝାରେ ଲେଥା ଟେଷ୍ଟ ନାଇଁ ଆସେ। ଆଉ ତ ଇଟା ତ ଦଶହରା ଛୁଟି ଚାଲିଛେ, ସଟରଡେ, ତ ସମସ୍ତେ ଆପଣମାନେ ଲେଥାକେ ଏନ୍ଜୟ କରୁନ୍। ବହୁତ ଦିନ ଆପଣମାନଙ୍କର ସାଙ୍ଗେ ଇ ଜିନିଷଟା ସେୟାର କରିବି ବୋଲି ମୁଇଁ ଭାବିଥିଲି, ହେଲେ ମୁଇଁ ସେୟାର କରି ନାଇଁ ପାରୁଥିଲି, ମତେ ଟାଇମ୍ ନାଇଁ ମିଲୁଥାଇ। ତ ଆଜି ଆପଣମାନଙ୍କର ସାଙ୍ଗେ ଇଟା ମୁଇଁ ସେୟାର କରିଦେଇଛେଁ। ତ ବହୁତ ବହୁତ ଧନ୍ୟବାଦ। ଇ ଜିନିଷ୍ ଆପଣ ସମସ୍ତେ ପ୍ରସ୍ତୁତ କରୁଥିବେ, କିନ୍ତୁ ମୁଁ ଏଥର ପ୍ରସ୍ତୁତ କରବେ। ତ ଯେନ୍ତା ହେଲେ ବି ଇଟା ପ୍ରସ୍ତୁତ କରିକି ଘରେ ଆପଣମାନେ ଖାଇବେ। ତ thank you, thank you for watching. ଆଉ ଏନ୍ଜୟ କରୁନ୍ ଛୁଟି ଦିନରେ ଆପଣ, ଆମେମାନେ ବି ଇନୁ ଏନ୍ଜୟ କରୁଛୁଁ। ଆଉ ଦୁର୍ଗା ପୂଜାର ଆଉ ଦଶହରାରେ ସମସ୍ତଙ୍କୁ ଶୁଭେଚ୍ଛା ଆଉ ଶୁଭକାମନା। ଆଉ ବହୁତ ଲୋକ୍ ବହୁତ ଜାଗାକେ ବୁଲି ବି ଯାଇଛନ୍, ଆଉ ଆମେ ଘରେ ଥାଇକି ଏନ୍ତା ଜିନିଷ୍ ଏନ୍ଜୟ କରୁଛୁଁ। Thank.